ନା ରେ ଚଟିଆ ମାନେ, ତମକେ ଆମର ଇ ଦୁଆରେ ଏକା ବମ୍ ଫଟାବା ଲାଗି ମିଲସି କାଁ, ହେଁ? ନା ରେ ପୁହୋ ମାନେ, ଆମର ଗାଏ ଦାମୁର ମାନେ ଭିରକି ଗଲେନ, ତମେ ଇନେ ବମ୍ ଫଟଉଛ। ତମର ଘର ଭିତରେ ଫଟେଇ ନି ପାର କାଁ, ହେଁ? ଫଟକରା ଫଟାବାର ଅଛେ ବୋଇଲେ ରେ ବୁଆ, ଗାଁ ମୁର୍ସା କେ ଯ କି ଟାଙ୍ଗର କେ ଯ ଫଟାବ, ନା ହେଲେ ତମର ମା ଝି ସତର ପୁକିଆ କରିଦେମି। ଦେଖ, ମାନେ ନି, ଏ ବୁଆ, ଫଟଉଛୁ ରେ ବୁଆ, ଫଟା ଭଲସେ, ହେ, ହାତେ ନି ଫଟା ରେ ବୁଆ, ଏ ବୁଆ, ଏ ବୁଆ। ଫାଡ଼ଲା କେଁ ହାତେ? ଏ ଦେଖ ଯେ କାଁ କାଁ ହେଲା କେଁ? ମନା କଲେ ମାନସ? ଆଉ ହାତେ ତୋର ପିଲାକେ ଦେଖ, ତାର ହାତ ଫାଡ଼ଲା ନ ଯେ। କାଣା କହେବ ହର ପିଲାମାନେ? କାଣା କହେବ ହର ପିଲାମାନେ ଯେ, ହେଁ? କାଁ ହେଲା ବା? କାଁ ହେଲା ବୋଲଛୁ କାଁ? ହେ ଆମର ବାସର ପିଲା ବୋ, ଫଟକରା ଫଟଉଥିଲା, ଆର୍ ପୁଡ଼ି ମରିଛେ, ଜାନିଛୁ? ଏ ପୁଆ, ଏ ମନା ନାଇଁ କରିଛେ କାଁ? କାଣା ମନା କରବୁ? ଇଟା ସେ ଜହ୍ନ ମାମୁଁ ଦେଖିକରି ଖାଇବାର ଛୁଆମାନେ କେଁ ଯେ ଶୁନବେ? ଇଟା ତ ଟିଭି ଆର୍ ରିଲ୍ ଦେଖି ଦେଖି ଖାଇବାର ଛୁଆମାନେ। ହଁ, ହଁ, ଯେ ବାବା ଶୁନ ତ, ସେ ମୋର୍ ସାଙ୍ଗର ବାପା ନି କେଁ, ତାହାକେ ଡ୍ରେସଟେ ଆଉ ଫଟକରା ଗୁଟେ ଜରି ଘିନି ଦେଇଛେ। ମୁଇଁ କାଣା କହୁଥିଲି ଯେ, ମତେ ବି ଡ୍ରେସ ଗୁଟେ କି ଫଟକରା ଟିକେ ଘିନି ଦିଅ। ଯେ ଇ ଫଟକରା କେତେ ଟଙ୍କା? ଏଁ? ମିର୍ଚା ବମ୍, 20 ଟଙ୍କା କେ 20ଟା, ଗୁଟେ ପ୍ୟାକେଟ ନେ ଥିସି। 20 ଟଙ୍କା। ଆଉ ଡ୍ରେସ ଯେ କେତେ ଟଙ୍କା? ଡ୍ରେସ ମାତ୍ର 500 ଟଙ୍କା। 500 ଟଙ୍କା? ସେ ଉପରେ ମାତ୍ର 500 ଟଙ୍କା। ଘିନିଦେମି। ଠିକ୍ ଅଛେ, ଘିନିଦେମି। ହାଁ, ସତେ? ଟିକେ ଅଟକ। ହ୍ୟାଲୋ, କାଣା କହୁଥିଲୁ? ତୋର ବାପା ଖାଲି ଡ୍ରେସ୍ ଘିନିଦେବା, ମୋର୍ ବାପା ବି ଆଜି ଘିନି ଦଉଛେ। କାଲି ପିନ୍ଧିବାର ଅଛେ, ଦେଖ। ମିର୍ଚା ଫଟକରା ଘିନିଦେମି। କାଣା? ଫଟକରା? ଛାଡ଼, କହିଦେମି। ଡ୍ରେସ୍ ଘିନି ଦିଅ ହେଲେ ପଇସା ହେଲେ ଫଟକରା ଲାଗି ହେଲେ। ଅଟକୁ, ଦଉଛେ ପଇସା। 2 ଟଙ୍କା ତ। ଧର 2 ଟଙ୍କା ନେ, ଘିନି ଆନବୁ। 2 ଟଙ୍କା? ସିରିୟସଲି, 2 ଟଙ୍କା? 2 ଟଙ୍କା ନେ ଚକୋଲେଟ ଗୁଟେ ବି ନି ଆସେ। ଫଟକରା କେନ୍ ଆଡୁ ଆନମି 2 ଟଙ୍କା ନେ? ନା ରେ ମୋର୍ ନୂଆ ଜମାନାର ବେଡ଼ା, ତୁଇ ଚକୋଲେଟ ଘିନି ଯିବୁ କି ଫଟକରା ଘିନି ଯିବୁ, ହେଁ? ଖୁଲା ଫଟକରା ମିଲସି, 2 ଟଙ୍କା ଘିନି ନି ପାରୁ? ମୁରୁଖ ନି ହେଲେ। 2 ଟଙ୍କା ନେ କାଣା ଆନମି? ଜିନିଷ୍ ତ ହେବା ନି ନ। ଧର ତମର 2 ଟଙ୍କା। ଓ, ଦେ ସେ, ଦେ। ଦେ, ଦେ, ଦେ। 2 ଟଙ୍କା ଗୁଟେ ବି ଛାଡ଼ି ନି ପାରବାର୍। ଛେ! ତମେ ଏକ ବଡ଼ କୁଚିଟି, ବୁଝଲ? କାଁ ବୋଇଲୁ? ମୁଇଁ କୁଚିଟା? ନାଇଁ, ନାଇଁ, ନାଇଁ। ତୁଇ ନାଇଁ ବୁଝୁ ବାବୁ, ମୋର୍ ପୀଡ଼ା, ମୋର୍ କଷ୍ଟ। ମୁଇଁ କେତେ କଷ୍ଟେ କାମ କରସି, କାହାର ଲାଗି କରସି? ତୋର୍ ଲାଗି, ଆମର୍ ପରିବାର ଲାଗି ନା। କାଁ କରବୁ କହ? ମୁଇଁ ଯେନେ କାମ କରସି, ସେଟାକେ ପଇସା ମାଗସି, ପଇସା ନି ଦେଇକରି ପଲେଇବାର୍ ଅଛି। କଲ୍ କରୁଛେଁ, କଲ୍ ରିସିଭ୍ ନି କରବାର୍। ଏବେ କେନୁ ପଇସା ପାଇମି ଯେ ତୋତେ ଫଟକରା ଘିନିଦେମି, ତୋତେ ଡ୍ରେସ୍ ଘିନିଦେମି? ନି କାନ୍ଦ ବାପା, ନି କାନ୍ଦ। ମୁଇଁ ସାଇଡ୍ ନେ ରହିଯିମି ପଛେ 2-3 ମାସ। ନି କାନ୍ଦ। ନାଇଁ, ନାଇଁ, ମୁଇଁ ନି କାନ୍ଦବାର୍ ବାବୁ। ହଉ, ଠିକ୍ ଅଛେ ସେ। ବାବା, ତମର ପଇସା। ଏବେ କହୁଥିଲ ପଇସା ନାଇଁ ନେବାର୍, ଇଟା କାଣା? ହାଁ? ଦେବ କି ନି? ଧମକି ଦଉଛୁ ଗୋ ମତେ, ହାଁ? ହଁ, ଧମକଉଛେଁ। କାଣା ଟେ କରବୁ କହ ତ? ହାଁ? କାଣା କରମି? ମା। ଏ ପାଗଲ, ତୋର୍ ମାକେ ନି କହ। ଧର୍, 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 ଧର୍। 200 ଟଙ୍କା ତେ ନେ, ନେ ପଛେ ଧର୍, ଧର୍। ନି କହ ମାକେ, କହି ସବୁ ନେଇ ଯିବ। ହେଲା? 200 ଟଙ୍କା ଆର୍ 300 ଟଙ୍କା ଗୁଟେ ମାକେ ମାଗସି। ଡ୍ରେସ୍ କିନବାର୍ ଲାଗି ପଇସା ମିଳିଯିବା। ମା ଗୋ, 300 ଟଙ୍କା ଟେ ଦେଇଥା।